ଆଜ୍ଞା, ନମସ୍କାର। ନମସ୍କାର ଆଜ୍ଞା। ମୋର୍ ନାଁ ରାଜେଶ କୁମାର ହୋତା। ଆଜ୍ଞା। ମୁଇଁ ସନ୍ମୁଖା ଏଗ୍ରିଟେକ୍ ଲିମିଟେଡ୍ କମ୍ପାନୀ ତରଫରୁ ଆସିଥିଲି। ତ ଗାଁ ନାଁ ହେଲା ମହୁଲେ, ଯେନ କି ଆମେ ଆସିକରି ଗୋଟେ ଡେମୋ କରିଥିଲୁ। ତ ଚାଷୀ ଭାଇନୁ ଆମେ କିଛି ସେ ବାବଦେ ବୁଝମା କି ଚାଷୀ ଭାଇ ସେ ମେଡିସିନ୍ ମାରିକରି କେନ୍ତା ଲାଭ ଅଛନ୍। ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ଆପଣଙ୍କର ପରିଚୟ ଟିକେ ଦେବେ। ମୋର୍ ନାଁ ସୁବଲ ପ୍ରଧାନ। ଆଜ୍ଞା। ଗ୍ରାମ ହଉଛେ ମହଲି। ଆଜ୍ଞା। ଡିଷ୍ଟ୍ରିକ୍ଟ ବରଗଡ଼। ଆଜ୍ଞା। ଥାନା ଭେଡ଼େନ। ଆଜ୍ଞା। ଫୋନ୍ ନମ୍ବର ଟିକେ କହେବେ। 77 ଆଜ୍ଞା। 35251124। ଆଜ୍ଞା। ତ ଆମେ ଆପଣଙ୍କୁ କିଛି ଦିନ ଆଗରୁ ଆସିକରି ଡେମୋଟେ କରାହେଇଥିଲା। ହଁ ଆଜ୍ଞା, ଡେମୋ। ତାର୍ ନାଁ ମନେ ଅଛେ? ତେଜସ୍ ଆଜ୍ଞା। ତ ଆମେ ଏନ୍ ଟାଇମ୍ରେ ଆପଣଙ୍କୁ ଦିଆ ହେଇଥିଲା? ଏଟା ଟିକେ ଆଡଭାନ୍ସ ମାରବେ ବୋଲିଥିଲେ, ପୋକ୍ ଗୁଟେ ଗୁଟେ ଦିଶି ବସିଥିଲେ, ମାରିଛୁ ଆମେ। ଆଜ୍ଞା। ତେଜସ୍ ପ୍ଲସ୍ଟା। ଆଜ୍ଞା। ଆଜ୍ଞା, ଟିକେ ଆଡଭାନ୍ସ ଆସିକରି ମାରିଥିଲୁ, ଯୁଡ଼େ ଡୁଲି ଡେମୋ ଦେଇଥିଲୁ ଯେ। ଆଜ୍ଞା। ଭଲ୍ ଧାନ୍ ହେଇଛେ, ଆଉ ଯାହା ପୋକ୍ ପୁକା ବି ଉଡୁଥିଲେ, ହଁ, ସବୁ ମରି ଯାଇଛନ୍। ଇଟା ଆମେ ଆଜ୍ଞା ଦେଇକରି ଆଜି କେତେ ଦିନ ହେଲାନ ଆଜି? 20-25 ଦିନ ହେଇଗଲାନ। 20-25 ଦିନ ହେଇଗଲାନ। ଆଜ୍ଞା। ସେଇ ଟାଇମ୍ରେ ଗୁଟେ ଗୁଟେ ଆପଣଙ୍କର ଦିଶୁଥିଲେ। ଦିଶୁଥିଲେ। ତ ଇହାଦେ ଟିକେ ଦେଖେଇ ପାରବେ, ଫିଲ୍ଡଟା କେନ୍ତା ସଫା ଅଛେ? ପୁରା ସଫା ଅଛେ ଆଜ୍ଞା, ଧାନ୍ ବିଲକୁଲ ନାଇଁ ଲାଗି, ପୋକ୍ ପୁକା ନାଇଁ ନ ବି। ଆଜ୍ଞା। ପୋକ୍ ପୁକା ଟୋଟାଲି ନାଇଁ ଲାଗି? ଟୋଟାଲି ନାଇଁ ନ ଆଜ୍ଞା ଆରୁ। ଯାହା ବି ଗୁଟେ ଗୁଟେ ଥିଲେ ପୁରା ସଫା ହେଇଯାଇଛେ। ସଫା ହେଇଯାଇଛେ। ଦେଖି ପାରମା, ଇହାଦେ ଫିଲ୍ଡଟା ପୁରା ସଫା ଦିଶୁଛେ। ଆଉ ଟୋଟାଲି ଗୁଟେ ବି ଚକଡ଼ା ନାଇଁ ଲାଗି। ଚକଡ଼ାର ମାନେ ନା ନାଇଁ। ଆଜ୍ଞା। ଗାଁରେ ଆମର ଯେନ୍ ଚାଷୀମାନେ ଅଛନ୍, ଆପଣ ସେମାନଙ୍କୁ କାଣା କହବାର୍ ଲାଗି ଚାହେଁବେ? ମୁଇଁ କହବାର୍କେ ଚାହୁଁଛେଁ, ତେଜସ୍ ପ୍ଲସ୍ ଗୁଟେ ଭଲ୍ ଚକଡ଼ାର ଉଷୋ ଆଇଛେ। ଆଜ୍ଞା। ଆଉ ଏଦୁ ପୋକ୍ ରୋଗ୍ ପୁରା ନିପାତ ହେଇଯାଉଛେ। ଆଜ୍ଞା। ପୋକ୍ଟା ନାଇଁ ଲାଗି ପାରବାର୍, ବନିହାନ୍ ଦିନାଦୁ ତାର୍ ଦଉଛେ ସେଟା କାମ୍। ଆଜ୍ଞା। ଆଉ କମ୍ ଖର୍ଚ୍ଚାକେ ବି ଚାଷୀ ଭାଇ ଟିକେ ଉପକୃତ ହେଇପାରବା ମାରଲେ ଏଇଟା। ଆଜ୍ଞା। ତ ଆମର ଇ ମେଡିସିନ୍ ଆପଣ ୟୁଜ୍ କରିକି ଖୁସି ଅଛନ୍? ଖୁସି ଅଛେଁ ଆଜ୍ଞା। ଆଜ୍ଞା। ନମସ୍କାର ଆଜ୍ଞା। ନମସ୍କାର। ହଁ। ଆଜ୍ଞା, ନମସ୍କାର। ନମସ୍କାର। ଆପଣଙ୍କର ପରିଚୟ ଟିକେ ଦେବେ। ମୋର୍ ନାଁ ହେଲା ଅମିତାଭ ନାୟକ। ଆଜ୍ଞା। ବାନ୍ଧୁପାଲି, ପଞ୍ଚାୟତ ବରମୁଣ୍ଡା। ଆଜ୍ଞା। ବିଜେପୁର ଥାନା। ଆପଣଙ୍କର ମୋବାଇଲ୍ ନମ୍ବର ଟିକେ କହେବେ? 7815061870। ଆଜ୍ଞା। Mobile number. ତ ଆମର ଇ ମେଡିସିନର ନାଁ ମନେ ଅଛେ, ଯେନ୍ଟା ଆପଣ ବ୍ୟବହାର କରିଥିଲେ? ହଁ, ଅଛି ଆଜ୍ଞା, ସନ୍ମୁଖା କମ୍ପାନୀ ତେଜସ୍ ପ୍ଲସ୍। ଆଜ୍ଞା। ତ ଇ ମେଡିସିନଟା ଆପଣ କେତେ ଏକର ଲାଗି ଆପଣ ଆଣିଥିଲେ? 5 ଏକର ଲାଗି ଅଣା ହେଇଥିଲା। 5 ଏକର ଲାଗି। ସେ ଟାଇମ୍ରେ ଆପଣଙ୍କର ଜମିଟା କେନ୍ତା ଥିଲା? ପୁରା ପୁଆଲ ବଲିଆ ହେଇଥିଲା। ପୋକ୍ ପୁରା ବହୁତ ଥିଲେ, ବେଶୀ ଲାଗିଥିଲେ। ଆଜ୍ଞା। ଧାନ ପୁରା ପୁଆଲ ବଲିଆ ହେଇକିରି ପୋକ୍ ପୁରା ସେ ଚକଡ଼ା ପୋକ୍ ପୁରା ବହୁତ ଥିଲେ, ପୁରା ବେଶୀଟେ। ପାଣି ଘାଇନ ପୁରା ଉହଲି ଯାଉଥିଲେ। ଆଜ୍ଞା। ତାପରେ ଆମେ ଦେଖିଲୁ ବୋଇଲେ ସ୍ପ୍ରେ କଲୁ। ଆଜ୍ଞା, ଯେତେବେଲେ ଆପଣ ଏଇଟା ମାରଲେ, ସେ ଟାଇମ୍ରେ ପୋକ୍ ବେଶୀ ପରିମାଣରେ ଲାଗିଥିଲେ? ହଁ, ବେଶୀ ପରିମାଣରେ ଲାଗିଥିଲେ। ତ ମାରଲା ପରେ ଯେତେବେଲେ ଆପଣ ସ୍ପ୍ରେ କରି ସାରଲେ ଆଉ ଦେଖିଲେ, ସେ ଟାଇମ୍ରେ ପୋକ୍ ମାନେ ଝଡ଼ଲେ କି କେନ୍ତା ହେଲେ? ନାଇଁ, ଝଡ଼ିକରି ପାଣିରେ ପୁରା ଉହଲି କରି ପଲେଇ ଗଲେ। ଉହଲି ଗଲେ। ଇହାଦେ ଜମିରେ ପୋକ୍ ପୁକା ଅଛନ୍? ଆଉ ନାଇଁ ଦିଶବାର ଇହାଦେ। ଇହାଦେ ଆମେ ଦେଖି ପାରମା ଫିଲ୍ଡଟା କି ପୁରା ସଫା ଅଛେ। ଯେନ୍ଟା ତ ଆପଣଙ୍କର ଗୁଟେ ଗୁଟେ ପୁଆଲ ଭଳିଆ ହେଇଯାଇଛେ, କିନ୍ତୁ ନେକ୍ସଟ ଯାହା ବି ଆପଣଙ୍କର ସଫା ହେଇଛେ ପୁରା, ଦେଖୁନ୍। ତଲଟା ପୁଆଲ ଭଳିଆ ହେଇଛେ। ହଁ, ତଲଟା ଗୁଟେ ଗୁଟେ ପୁଆଲ ଭଳିଆ ହେଇଛେ, କିନ୍ତୁ ବାକିଟା ପୁରା ସଫା ହେଇଯାଇଛେ। ଯେନ୍ଟା ଆପଣଙ୍କର ଫାଷ୍ଟ ଲାଗି ଯାଇଥିଲେ, ସେଟା ଗୁଟେ ଗୁଟେ ହେଇଛେ, କିନ୍ତୁ ବାକି ଜମି ଦେଖି ପାରବେ ପୁରା ସଫା ଅଛେ। ତ ଆମର୍ ଗାଁରେ ଯେନ୍ ଚାଷୀ ଭାଇମାନେ ଅଛନ୍, ସେମାନଙ୍କୁ ଆପଣ କାଣା କହେବାର୍ ଲାଗି ଚାହେଁବେ? ହେ ଉଷୋ ଭଲ୍ ଛାଡ଼ଲା, ଆନୁନ୍ ବଲମି, ତେଜସ୍ ପ୍ଲସ୍। ଆଜ୍ଞା। ପ୍ରକାର ଭଲ୍ ଛାଡ଼ଲା, ଆନୁନ୍ ବଲମି। ଆଜ୍ଞା। ଦୁଇ ତିନିଟା ଚାଷୀ ଆନି ସାରିଲେନ। ଆଜ୍ଞା। ପରେ ପରେ ବିଲ। ଆଜ୍ଞା। ମୋର୍ ପରେ ପରେ। ଆଜ୍ଞା। ତ ଆମର୍ ଇ ମେଡିସିନଟା ଆପଣ ୟୁଜ୍ କରି କରି ଖୁସିରେ ଅଛନ୍? ହଁ, ଖୁସିରେ ଅଛେ। ଆଜ୍ଞା। ନମସ୍କାର ଆଜ୍ଞା। ହେଲା ଆଜ୍ଞା।